ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ନେଇକରି ଆସିଛେଁ ମାଛ ତରକାରୀର ରେସିପି। ମାଛ ତରକାରୀ ଆଜି ମୁଇଁ ନୂଆ ପ୍ରକାରେ ବନାବି। ଭିଡିଓକେ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ଆଉ ଭିଡିଓ ଯଦି ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରିଦେବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଭିଡିଓ ଆମେ ଶୁରୁ କର୍ମା। ତ ମୁଇଁ ଇନେ 1.5 କେଜି ମାଛ ନେଇଛେଁ, ତାକେ ଭଲ୍ ଭାବେ ସଫା କରିଦେଇଛେଁ ଆଉ ସେଥିରେ ନୁନ୍ ଦେଇଦେବି ସ୍ୱାଦ ଅନୁସାରେ, ହଲ୍ଦି ଦେଇଦେବି ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇକରି ମୁଇଁ ଇନେ ଭଲ୍ ଭାବେ ମିଲେଇଦେବି। ମୁଇଁ ଇନେ ହାତେ ନି ମିଲାବାର୍, କାଁଜେ କି ତାର୍ ଟିକେ ଟିକେ କଟା ବାହାରିଥିସି, ତ ହାତରେ ଲାଗିଯିସି। ତ ଗୁଟେ ଚଟୁରେ ଇନେ ମୁଇଁ ମିଶେଇ କରି ରେଡି କରିଦେଇଛେଁ। ଆଉ ଇନେ ସାଇଡ୍‌ରେ ମୁଇଁ ତେଲ୍ ଗରମ ହେବା ଲାଗି ରଖିଦେଇଥିଲି। ସୋରଷ ତେଲ୍ ନେଇଛେଁ, ସୋରଷ ତେଲ୍ ଭଲ୍ ଭାବେ ଗରମ ହେବା ଲାଗି ଦେବେ। ତାର୍ ବାଦ୍ ଇନେ ମୁଇଁ ମାଛ ଗୁଟାକେ ଏଡ୍ କରିଦଉଛେଁ ଆଉ ତାକେ ଆମେ ଛାନିଦେମା। ଆପଣ ସୋରଷ ତେଲ୍ ହିଁ ନେବେ। ସୋରଷ ତେଲ୍‌ରେ ଆପଣ ଯଦି ମାଛ ଭାଜବେ ୟା ତ ତରକାରୀ କରବେ ତ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଆମର୍ ତେଲ୍ ପୁରାପୁରି ଗରମ ହେଇଯାଇଥିଲା, ତାରୁ ଧୂଆଁ ବାହାରୁଥିଲା। ତାର୍ ବାଦ୍ ମୁଇଁ ଏଡ୍ କରିଛେଁ ମାଛ ଗୁଡ଼ାକେ। ଯଦି କମ୍ ଗରମ ଥିବା ଆଉ ଆପଣ ମାଛ ଗୁଡ଼ାକେ ଏଡ୍ କରବେ ନା, କଢ଼େଇରେ ଲାଗିଯିସି, ଆମର୍ ମାଛ ଗୁଡ଼ା ଭଲ୍ ଭାବେ ଛାନି ନି ହୁଏ। ଆଉ ଇନେ ଦେଖି ପାରୁଥିବେ, ଆମର୍ ତେଲ ଭଲ୍ ଭାବେ ଗରମ ଥିଲା କହିକରି ବହୁତ ବଢ଼ିଆ କରି ଉଲ୍ଟି ଯାଉଛେ, ପଲଟୁଛେ। ଆଉ ଇନେ ମୁଇଁ ସବୁଟାକେ ପଲଟେଇ ଦଉଛେଁ, କାଏଁଯେ କି ତଲ୍ ଫାଲଟା ଆମର୍ ଭଲ୍ ଭାବେ ଛାନି ହେଇଗଲାନ, ଦେଖି ପାରୁଥିବେ। ଆଉ ଇନେ ମୁଇଁ ବେଶୀ ନି ଦେଇ, ଛଅଟା ମାଛ ପିସ୍ ଦେଇଛେଁ ଆଉ ତାକେ ଭଲ୍ ଭାବେ ଛାନୁଛେଁ। ଆଉ ଯଦି ଆପଣ ବେଶୀ ଦେଇଦେବେ ହେଲେ ନିଜର୍ ନିଜର୍ ଭିତରେ ଚପକି ଯାଇସି, ମାଛ ଗୁଡ଼ା ଭାଙ୍ଗି ଯାଇସି, ତ ଆପଣ ବେଶୀ ବେଶୀ ନି ଦେବେ। ଆଉ ଇନେ ଦେଖିପାରୁଥିବେ, ଦୁହି ପଟଟା ଭଲ୍ ଭାବେ ମାନେ ଛାନି ହେଇଯାଇଛେ। ଏବେ ମୁଇଁ ତାକେ ବାହାର କରିଦେବି। ଆଉ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆଇଛେ। ଏବେ ଇନେ ଜାଲିରେ ମୁଇଁ ଦେଇ ଦେଇଛେଁ ସବୁ ମାଛଟା। ଏବେ ଗୁଟେ ପ୍ଲେଟ୍‌ରେ ରଖିଦେବି ଆଉ ବାକି ମାଛ ଗୁଡ଼ାକେ ମୁଇଁ ଭାଜିଦେବି। ଆଉ ଏବେ ମୁଇଁ ମୁଣ୍ଡ ପିସ୍ ଗୁଡ଼ାକେ ପହେଲା ଭାଜିଦେବି, କାଏଁଯେ କି ମୁଣ୍ଡ ପିସ୍‌ଟା ଆମର୍ ତେଲ୍‌ରେ ଦେଲା ବେଲେ ଫାଟ୍‌ସି। ତ ଆପଣ ଯେତେବେଲେ ବି ମୁଣ୍ଡ ପିସ୍‌ଟାକେ ଛାନବେ ତ କଭର୍ କରିଦେବେ ଆଉ ଛାନବେ। ଆଉ ଇନେ ମୁଣ୍ଡଟା ଗୋଟା ନି ରଖି ମୁଇଁ ଦୁଇ ଖଣ୍ଡ କରିଦେଇଛେଁ। ଆଉ ସେଥିରେ ତିନ୍ ପିସ୍ ମୁଇଁ ମାଛ ପିସ୍‌ଟା ବି ଦେଇ ଦଉଛେଁ, କାଏଁଯେ କି ଜାଗା ଥିଲା, ତ ମୁଇଁ ଦେଇକରି ଛାନି ଦଉଛେଁ। ତ ଇନେ ଗୋଟେ ସାଇଡ୍‌ଟା ହେଇଯାଇଛେ, ଏବେ ଆର ସାଇଡ୍‌କେ ମୁଇଁ ପଲଟେଇ ଦେବି। ଆଉ ଦେଖିପାରୁଥିବେ, କେତେ ସୁନ୍ଦର ବି କଲର୍ ଆସିଯାଇଛେ। ଆଉ ଏନେ ଧ୍ୟାନ ରଖବେ, ସେକେଣ୍ଡ ବ୍ୟାଚ୍ ବି ଆପଣ ଯେତେବେଲେ ଛାନବେ, ତେଲ୍ ଭଲ୍ ଭାବେ ଗରମ ହେବାର କଥା। ଆଉ ଏନେ ଦେଖିପାରୁଥିବେ, ଆମର୍ ସବୁଟା ଭଲ୍ ଭାବେ ଭାଜି ହେଇଯାଇଛେ, ମାନେ ଛାନି ହେଇଯାଇଛେ। ଏବେ ମୁଇଁ ଗୋଟେ ଗୋଟେ କରି ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ମୁଣ୍ଡରେ ଟିକେ ତେଲଟା ରହିଯାଇସି, କାଏଁଯେ କି ଗାଢ଼ା ଥିସି, ତ ଆପଣ ଭଲ୍ ଭାବେ ଛାନିଦେବେ ମୁଣ୍ଡଟା। ଆଉ ପ୍ଲେଟ୍‌ରେ ମୁଇଁ ଇଟା ଏବେ ବାହାର କରିଦେବି। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ କରି ଛାନି ହେଇଛେ। ଆଉ ମତେ ବହୁତ ବଢ଼ିଆ ଲାଗ୍ସି ତାର୍ ମୁଣ୍ଡ ପିସ୍‌ଟା। ଆଉ ଇନେ ମୁଇଁ ସବୁ ଛାନି କରି ରେଡି କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ତାର୍ ପିସେସ୍ ଗୁଡ଼ାକ ବଡ଼ ବଡ଼ ଅଛି ବି। ଆଉ ଇନେ ସବୁଟା ବି ଭଲ୍ ଭାବେ ଛାନି ହେଇଛେ, ଦେଖିପାରୁଥିବେ। ଆଉ ଗୁଟେ ବି ମୋର୍ କଢ଼େଇରେ ନି ଲାଗିଥିଲା, କାଏଁଯେ କି ତେଲ୍ ବହୁତ ବଢ଼ିଆ କରି ଗରମ ହେଇଥିଲା। ଯେତେବେଲେ ବି ଛାନବେ, ଆପଣ ତେଲ୍‌କେ ଭଲ୍ ଭାବେ ଗରମ ହେବା ଲାଗି ଦେବେ। ତେଲ୍‌ରୁ ଯେତେବେଲେ ଧୂଆଁ ବାହାରବା, ସେତେବେଲେ ଆପଣ ମାଛ ପିସେସ୍ ଗୁଡ଼ାକେ ଛାନବେ। ତ ଏବେ ଆମେ ଏଟାକେ ସାଇଡ୍‌ରେ କରିଦେମା ଆଉ ଇତାର୍ ଲାଗି ଆମେ ଗୋଟେ ମସଲାଟେ ତିଆରି କର୍ମା। ତ ଇନେ ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦେଇଛେଁ, ଯାହା ବି ଆମକେ ମସଲା ଲାଗ୍‌ବା। ତ ଇନେ ମୁଇଁ 30ରୁ 40ଟା କଲି ମୁଇଁ ଲେସୁନ୍‌କେ ତାର୍ ଛାଲିଟା ବାହାର କରିଦେଇଛେଁ, ଇନେ ନେଇଛେଁ। ଆଉ ଇନେ ଗୋଲମରିଚି ନେଇଛେଁ 15ରୁ 20ଟା, ଆପଣ କମ୍ ବେଶୀ ବି କରିପାରବେ। ଗୋଲମରିଚି ଦେଲେ ବହୁତ ବଢ଼ିଆ ଲାଗ୍‌ସି। ଆଉ ଯେହେତୁ 1.5 କେଜି ମାଛ ଅଛେ, ତ ମୁଇଁ ଇନେ 2 ଚାମଚ ମୁଇଁ ଜିରା ନେଇଛେଁ। ଆଉ ଜିରାଟା ଆପଣ ଧୁଇ କରି ହିଁ ନେବେ, କାଏଁଯେ କି ସେଥିରେ ବାଲି ଥିସି, ତ ମୁଇଁ ଇନେ ଧୁଇ କରି ଶୁଖେଇ ଦେଇଥିଲି, ତାର୍ ବାଦ ନେଇଥିଲି। ଆଉ ଇନେ ଗୋଟା ଧନିଆ ଅଛେ, ଗୋଟା ଧନିଆ ବି ମୁଇଁ ଇନେ 2 ଚାମଚ ନଉଛେଁ। ଆଉ ଇନେ ମୁଇଁ ସୋରିଷ ନଉଛେଁ। ସୋରିଷ ଦୁଇଟା କଲର୍ ଅଛେ, ଗୁଟେ ଯେନ୍ ହଲଦିଆ କଲର୍ ଥିସି ଆଉ ଗୁଟେ ବ୍ଲାକ୍ ବାଲାଟା। ଦୁହିଟା ଗୋଟେ ଗୋଟେ ଚାମଚ ଅଛେ, ମାନେ ଦୁହିଟା ମିଶେଇ କରି 2 ଚାମଚ। ଆଉ ଇନେ ନେଇଯାଇଛେଁ 2 ଇଞ୍ଚର ଅଦା, ତାର୍ ଛାଲିଟା ମୁଇଁ ବାହାର କରିଦେଇଛେଁ, ଆଉ 2 ଇଞ୍ଚର ଅଦା ନେଇଛେଁ। ଆଉ ଇନେ ପାଞ୍ଚଟା କଞ୍ଚା ଲଙ୍କା ନେଇଛେଁ। ଇ କଞ୍ଚା ଲଙ୍କା ବହୁତ ରାଗ ଏ, ଆଉ ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ, କିନ୍ତୁ ଟିକେ ରାଗ ଲାଗ୍ବା ନା, ଇ ତରକାରୀ ବହୁତ ବଢ଼ିଆ ଲାଗ୍ସି। ଆଉ ଦୁଇଟା ଇଲାଚି ନେଇଛେଁ, ଛୋଟ ଇଲାଚି, ଆଉ ଖଣ୍ଡେ ଡାଲଚିନି ନେଇଛେଁ, ତିନିଟା ଲବଙ୍ଗ ନେଇଛେଁ। ଏବେ ଆମେ କାଣା କର୍ମା, ଯେନ୍ ସୋରିଷ ଅଛେ, ସେ ସୋରିଷକେ ସାଇଡ଼୍ କରିଦେମା, ଆଉ ଇ ବାକି ଯେନ୍ ମସଲା ଅଛେ, ସେଟାକେ ଆମେ ତାକେ ଟିକେ ଡ୍ରାଏ ରୋଷ୍ଟ କର୍ମା। ତ ଇନେ ମୁଇଁ କଡ଼େଇଟେ ବସେଇ ଦେଇଛେଁ ଗ୍ୟାସ୍ରେ, ଭଲ୍ ଭାବେ ଗରମ ହେବା ଲାଗି ଦେମା। ଆଉ ସବୁ ମସଲାକେ ଏକା ସାଙ୍ଗେ ଆମେ କଢ଼େଇରେ ଆଡ଼୍ କରିଦେମା, ଆଉ ତାକେ ଆମେ ହାଲକା କିଛି ମିନିଟ୍ ଯାଏ ଆମେ ତାକେ ଭାଜି ଦେମା। ଆଉ ଇନେ ମୁଇଁ ଲୋ କରିଦେଇଛେଁ ଗ୍ୟାସ୍ର ଆଞ୍ଚଟାକେ। ଲୋ ଆଞ୍ଚରେ ଆମେ ସବୁ ମସଲାକେ କିଛି ମିନିଟ୍ ଯାଏ ଭାଜି ଦେମା, ଟିକେ ହାଲକା କଲର୍ ଚେଞ୍ଜ ହେବାର୍ ଯାଏ। ଆଉ ଇନେ 1 ମିନିଟ୍ ହେଇଯାଇଛେ। 1 ମିନିଟ୍ ଭାଜି ସାରଲା ବାଦ ଦେଖିପାରୁଥିବେ, ତାର୍ ଟିକେ କଲର୍ ଚେଞ୍ଜ ହେଇଯାଇଛେ। ଏବେ ଆମେ ସୋରିଷକେ ଇନେ ଆଡ଼୍ କରିଦେମା। ଆଉ ସୋରିଷକେ ଦେଇକରି ଆମେ କିଛି ସେକେଣ୍ଡ ଭାଜିଦେମା। ସୋରିଷ ଦେଇକରି ଆପଣ ବେଶୀ ଟାଇମ୍ ନି ଭାଜବେ, ନହେଲେ ପିତା ହେଇଯିବା। ଆମର୍ ଯେନ୍ ମସଲା ବନାମା ଆଉ ତରକାରୀ ବନାମା, ସେଟା ପିତା ହେଇଯିବା ତାର୍ ଗ୍ରେଭି। ଆଉ ଇନେ ଭାଜି ହେଇଯାଇଛେ, ଗ୍ୟାସଟାକେ ମୁଇଁ ଏବେ ବନ୍ଦ କରିଦେଲି ଆଉ ତାକେ ଗୋଟେ ପ୍ଲେଟ୍ରେ ଆମେ ବାହାର କରିଦେମା। ତ ଗ୍ୟାସଟାକେ ମୁଇଁ ବନ୍ଦ କରିଦେଇଛେଁ, ଏବେ ପ୍ଲେଟ୍ରେ ମୁଇଁ ବାହାର କରିଦେଇଛେଁ। ଏବେ ଆମେ ତାକେ ଥଣ୍ଡା ହେବାର୍ ଲାଗି ଦେମା, ଥଣ୍ଡା ହେଲା ବାଦ ଆମେ ତାକେ ପିସି ଦେମା। ଆଉ ଏନେ ଥଣ୍ଡା ହେଲା ବାଦ ମୁଇଁ ଆପଣକେ ଦେଖଉଛେଁ। ଏବେ ଗୋଟେ ଗ୍ରାଇଣ୍ଡର ଜାର୍ଟେ ନେଇଯିମା ଆଉ ତାକେ ସବୁ ମସଲାଟାକେ ଇନେ ଆଡ଼୍ କରିଦେମା ଜାର୍ରେ। ଆଉ ତାକେ ଆମେ ଦରଦରା ପିସି ଦେମା ବିନା ପାଣିରେ ପହେଲା। ଫାଷ୍ଟରୁ ପାଣି ଆପଣ ନି ଦେବେ, ନହେଲେ ଭଲ୍ ଭାବେ ପିସି ନି ହୁଏ। ତ ଆମେ ତାକେ ପହେଲା ଇ ଟାଇପ୍ର ପିସି ଦେମା। ଆପଣ ଦେଖିପାରୁଥିବେ, ଟିକେ ଦରଦରା ହେଲା। ଏବେ ଆମେ କାଣା କର୍ମା, ପାନି ଆଡ଼୍ କରିଦେମା। ଏବେ ପାଣି ଦେଇକରି ଆମେ ଭଲ୍ ଭାବେ ତାକେ ପିସି ଦେମା। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ପିସି ହେଇଯାଇଛେ। ଏବେ ଇନେ ମୁଇଁ ପିଆଜ ନେଇଛେଁ 700 ଗ୍ରାମର, ତାକେ ମୁଇଁ ଲମ୍ବା ସାଇଜରେ କାଟି ଦେଇଛେଁ ପତଲା ପତଲା କରି କରି। ଆଉ ଯେହେତୁ 1.5 କେଜି ମାଛ ଅଛେ, ତ ପିଆଜର କ୍ୱାଣ୍ଟିଟି ଟିକେ ଆପଣ ବେଶୀ ନେଇଥିବେ। ଆଉ ଇନେ ସେଇ ତେଲଟା ଯେନ୍ଥିରେ ମୁଇଁ ମାଛଟା ଭାଜିଥିଲି, ଆଉ ସେଥିରେ ତିନିଟା ମୁଇଁ ତେଜପତର ଆଡ଼୍ କରିଦଉଛେଁ। ତେଲ ଭଲ୍ ଭାବେ ଗରମ ହେଇଯାଇଛେ। ଏବେ ମୁଇଁ ପିଆଜ ଯେନ୍ କାଟିକରି ରଖିଥିଲି, ସେଟା ଆଡ଼୍ କରିଦେବି। ଆଉ ପିଆଜକେ ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାଏ ଆମେ ତାକେ ଭାଜିଦେମା। ପିଆଜର କ୍ୱାଣ୍ଟିଟି ଯଦି ଆମେ ଟିକେ ବେଶୀ ନେଇଥିମା, ତ ଗ୍ରେଭି ଯେନ୍ ବନାମା, ସେଟା ଟିକେ ବହଲିଆ ବନବା, ସ୍ମୁଥ୍ ବନସି ଆମର ଗ୍ରେଭି। ଆଉ ଇନେ ଦେଖିପାରୁଥିବେ, ଆମର ପିଆଜ ବି ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ। ତ ଇଟାକେ ମତେ ଭାଜବାର୍ ଲାଗି 2-3 ମିନିଟ୍ ଲାଗିଗଲା। ଆଉ ତାର୍ କଲର୍ ବି ଦେଖିପାରୁଥିବେ, ବହୁତ ବଢ଼ିଆ କରି ହେଇଛେ। ଏବେ ଇଟା ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ଏଥିରେ ଆମେ ହଲ୍ଦି ପାଉଡର ଦେମା ଅଧା ଚାମଚ, କାଏଁଯେ କି ମୁଇଁ ମାଛ ଛାନଲା ବେଲେ ଦେଇଥିଲି। ଆଉ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ ଦେଇ ଦେଇଛେଁ। କଲର୍ ବହୁତ ବଢ଼ିଆ ଆଏସି କାଶ୍ମୀରୀ ରେଡ୍ ଚିଲିର। ଆଉ ଇନେ ଭଲ୍ ଭାବେ ମୁଇଁ ଟିକେ ଭାଜିଦେବି, ଗୋଲେଇ ଦେବି। ଆଉ ଏବେ ଆମେ ଯେନ୍ ମସଲା ତିଆରି କରିଥିଲା, ସେ ମସଲାଟା ଇନେ ଆଡ଼୍ କରିଦେମା। ଆଉ ପ୍ଲେଟ୍ରେ ଯାହା ବି ଲାଗିଥିଲା, ସେଥିରେ ପାଣି ଟିକେ ଦେଇକରି ଗୋଲେଇ ଦେଲି, ଆଉ ଏଥିରେ ଆଡ଼୍ କରିଦେଇଛେ। ଏବେ ଆମେ ମସଲାକେ ଭଲ୍ ଭାବେ କଷିଦେମା। ତ ମସଲାକେ ଆପଣ 5ରୁ 10 ମିନିଟ୍ ଭଲ୍ ଭାବେ କଷିଦେବେ, ତାକି ତାର୍ ଯେନ୍ କଞ୍ଚା ସ୍ମେଲ୍ ଅଛେ, ସେଟା ବାହାରି ଯିବା। ଆଉ ଯେହେତୁ ଆମେ ଭାଜି କରି ନେଇଛଉଁ, ତ ତାର୍ କଞ୍ଚା ସ୍ମେଲ୍ ବେଶୀ ନି ରହେ, ଆମକେ ବେଶୀ ଭାଜିକେ ନି ଲାଗେ। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ଭାଜି ହେଲା। ମସଲାରୁ ତେଲ ବି ଟିକେ ଛାଡ଼ି ଆସଲାନ। ସେତେବେଲେ ଆମେ କାଣା କର୍ମା, ଚାରିଟା ଟମାଟରକେ, ମିଡ଼ିୟମ୍ ସାଇଜ୍ର ଅଛେ, ମୁଇଁ ତାକେ ପିସି ଦେଇଥିଲି, ଆଉ ସେଟା ମୁଇଁ ଇନେ ଆଡ଼୍ କରିଦେବି। ଆପଣ ଚାହିଁବେ ବେଲେ ଟମାଟରକେ କାଟି କରି ବି ନେଇପାରବେ। ଟମାଟରକେ ଇନେ ଭଲ୍ ଭାବେ ଏବେ କଷିଦେବି ମସଲା ସାଙ୍ଗେ। ଆଉ ଟମାଟର ଯଦି ଆପଣ ଦେବେ ନା, ତାର୍ କଲର୍ ବହୁତ ବଢ଼ିଆ ଆଏସି। ଆଉ ଏବେ ଆମେ 2ରୁ 3 ମିନିଟ୍ ଆମେ ମସଲା ସାଙ୍ଗେ କଷିଦେମା। ଯେହେତୁ ଆମର ମସଲା ଭଲ୍ ଭାବେ କଷି ହେଇଯାଇଛେ, ଏବେ ଆମେ ତାକେ ବେଶୀ ଟାଇମ୍ ନି କଷୁଁ। ଆଉ ଇନେ ମୁଇଁ କଭର୍ କରିଦେଇଥିଲି। ଆଉ ଇନେ ଦେଖିପାରୁଥିବେ, ଆମର ମସଲା ଭଲ୍ ଭାବେ କଷି ହେଇଯାଇଛେ। ଆଉ ମସଲାରୁ ତେଲ୍ ବି ଛାଡ଼ି ଦେଇଛେ, ଆପଣ ଦେଖିପାରୁଥିବେ। ତ ଏବେ ଭଲ୍ ଭାବେ ଟିକେ ମିକ୍ସ କରିଦେବି। ଏବେ ଆମେ ସେଥିରେ ପାଣି ଆଡ଼୍ କରିଦେମା। ତ ଇନେ ମୁଇଁ ଗରମ ପାନି ନେଇଥିଲି 2 ଗ୍ଲାସ୍। ତ ଗରମ ପାନିକେ ମୁଇଁ ଇନେ ଆଡ଼୍ କରିଦଉଛେଁ। ଯଦି ଆପଣକେ ଟିକେ ପତଲା ଗ୍ରେଭି ଦରକାର, ତ ଆପଣ ଇନେ 2ରୁ 2.5 ଗ୍ଲାସ୍ ଆପଣ ପାଣି ନେଇଯିବେ। ତ ଇନେ ମୁଇଁ 2 ଗ୍ଲାସ୍ ପାଣି ଆଡ଼୍ କରିଛେଁ। ଆଉ ପାଣିକେ ଭଲ୍ ଭାବେ ମସଲା ସାଙ୍ଗେ ଗୋଲେଇ ଦେମା ଇନେ। ମାଛକେ ଇ ଟାଇପ୍ର ଆପଣ ରାନ୍ଧବେ, ବହୁତ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ପୁରା ନୂଆ ପ୍ରକାର ମୁଇଁ ଆପଣକେ ବତେଇଛେଁ। ଆଉ ଇନେ ମୁଇଁ ଲାଷ୍ଟରେ ଦେଇଦେବି ଫିସ୍ ମସଲା, ମାଛର ମସଲା। ଆଉ ଇନେ ଗରମ ମସଲା ଅଧା ଚାମଚ ଦେଇ ଦଉଛେଁ। ଆଉ ଭଲ୍ ଭାବେ ଗୋଲେଇ ଦେବି। ଯଦି ମାଛ ମସଲା ନି ଥିବା ତ ଆପଣ ମିଟ୍ ମସଲାଟା ବି ଇନେ ଆଡ଼୍ କରିପାରବେ। ମିଟ୍ ମସଲା ବି ଦେଲେ ବହୁତ ବଢ଼ିଆ ଲାଗ୍ସି। ଏବେ ମସଲାକେ ଭଲ୍ ଭାବେ ଗୋଲାଲା ବାଦ ମୁଇଁ କଭର୍ କରିଦଉଛେଁ। ଏବେ ଇନେ ପାଣିଟା ଫୁଟି ଆସ୍ଲାନ, ସେଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। କାଏଁଯେ କି ମୁଇଁ ଯେତେବେଲେ ମ୍ୟାରିନେଟ୍ କରିଥିଲି ମାଛକେ, ସେତେବେଲେ ମୁଇଁ ନୁନ୍ଟା ଦେଇଥିଲି। ତ ଇନେ ଆପଣ ଦେଖିକରି ଆଡ଼୍ କରବେ ଆଉ ନୁନ୍ ଦେଇକରି ଭଲ୍ ଭାବେ ଗୋଲେଇ ଦେବି। ଆପଣ ମସଲା କଷଲା ବେଲେ ବି ନୁନ୍ଟାକେ ଆଡ଼୍ କରିପାରବେ। ମୁଇଁ ଇନେ ଗ୍ରେଭି ଦେଖିକରି ନୁନ୍ଟାକେ ଆଡ଼୍ କରିଛେଁ। ଆଉ ଇନେ ଯେତେବେଲେ ପାଣିଟା ଫୁଟିଗଲା, ତାର୍ ବାଦ ମୁଇଁ ମାଛ ଗୁରାକେ ଇନେ ଆଡ଼୍ କରିଦଉଛେଁ। ଇନେ ସବୁ ମାଛକେ ଦେଲା ବାଦ ମୁଇଁ ଭଲ୍ ଭାବେ ମିଲେଇ ଦେବି ଟିକେ। ଆଉ ବେଶୀ ଟାଇମ୍ ଆପଣ ମାଛକେ ଦେଲା ବାଦ ଆପଣ ନି ଫୁଟାବେ, ନହେଲେ ମାଛ ଆମର ଭାଙ୍ଗିଯିବା। ଆଉ ତାର୍ ଗ୍ରେଭି ଦେଖି ପାରୁଥିବେ, ପତଲା ଅଛେ। ଏବେ ଆମେ ତାକେ କଭର୍ କରିଦେମା ଆଉ ଆମକେ ଯେତ୍କି ଗ୍ରେଭି ଦରକାର ଆମେ ସେତ୍କି ରଖ୍ମା। ଆଉ ଇନେ 10 ମିନିଟ୍ ହେଇଯାଇଛେ। 10 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଦେଖିପାରୁଥିବେ, ଆମର୍ ପାଣି ବି ଶୁଖି ଯାଇଛେ ଆଉ ମତେ ଯେତ୍କି ଗ୍ରେଭି ଦରକାର ଥିଲା ମୁଇଁ ସେତ୍କି ରଖିଛେଁ। ଆଉ ଇନେ ଆମର୍ ମାଛ ବି ପୁରାପୁରି ରେଡ଼ି ହେଇଯାଇଛେ, ମାଛ ତରକାରୀ। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ କଲର୍ ଆସିଛେ। ଏବେ ଆପଣ ଚାହିଁବେ ବେଲେ ଲାଷ୍ଟରେ ଆପଣ ଟିକେ ଧନିଆ ପତର ବି ଆଡ଼୍ କରିପାରବେ। ମୁଇଁ ଇନେ ଗ୍ୟାସଟାକେ ବନ୍ଦ କରିଦେଇଛେ। ଆମର୍ ମାଛ ତରକାରୀ ପୁରାପୁରି ରେଡ଼ି ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଆଉ ଇ ଟାଇପ୍ର ମାଛ ତରକାରୀ ଯଦି ଆପଣ ରାନ୍ଧବେ ନା, ବହୁତ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ମୁଇଁ ଆପଣକେ ଗୋଟେ ପିସ୍ ଦେଖଉଛେଁ, ମୁଣ୍ଡ ପିସ୍ଟା। ମୋର୍ ଫେଭରେଟ୍ ପିସ୍ ହେ, ମତେ ବହୁତ ବଢ଼ିଆ ଲାଗ୍ସି। ଆପଣ ମତେ କମେଣ୍ଟରେ ଜରୁର କହେବେ କି ଆପଣକେ ମାଛର କେନ୍ ପିସ୍ଟା ଭଲ୍ ଲାଗ୍ସି। ଆଉ ଇନେ ତାର୍ ଗ୍ରେଭି ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ। ଆଶା କରୁଛେଁ ଆଜିର ଇ ରେସିପି ଆପଣକେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଆଜି ଲାଗି ମୁଇଁ ରହେଲି, ଫିର୍ ମିଲମା ନୂଆ ଭିଡ଼ିଓ ସାଙ୍ଗେ। Bye bye.